ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରିବେ। କାନଟା କାନେ ନି ଲଗେଇ କରି କେନ ଲଗଉଛେ, ମୁଇଁ ବିଷୟ ନାଇଁ କହୁଛେ। ତୋର୍ ହାତେ ମୁଇଁ ଚୁଡ଼ି ପିନ୍ଧାମି, ପିନ୍ଧାମି, ପିନ୍ଧାମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ପହେଲା ଲିପଷ୍ଟିକ୍ ଲଗେଇ କରି ମୁଇଁ ପରେ ମାଖ୍ସି। ତ ଆପଣମାନେ କେବେ ରୁଟିର ଗୁଲାବଜାମ ବନେଇଛନ୍? ମୁଇଁ ବନେଇଛେଁ। ତ ଆଏଜ୍ କିନି ଫେର୍ ଥରେ ବନାମି। ରୁଟି ଦୁଇ ପଟ ଅଛି, କିଏ ବି ନାଇଁ ଖାଏବାର୍। ତ ଆଏଜ୍ କିନି ରୁଟିର ଗୁଲାବଜାମ ବନାମା। ସେଥିର୍ଲାଗି ପହେଲା କିନି ଦୁକାନ ଯିବାର୍ ପଡ଼ବା, ତ ହେଥିର୍ଲାଗି ହିଁ କୁରି ରାପି ଟିକେ ହଉଛେ। ଭିଡ଼ିଓ ତେ ସିନା ଫିଲ୍ଟର ଲଗେଇ କରି ସୁନ୍ଦରୀ ଦିସ୍ମି, ଲେକିନ୍ ମଖା ଘଷା ନାଇଁ କରମି, ଆର୍ ଦୁକାନ ଯିମି ବେଲେ ସଭେ ଦେଖିକରି ଇଟା ହେ। ତ ହେଥିର୍ ଲାଗି ଟିକେ ମଖା ଘଷା କରିଦେବାର୍ ଜରୁରୀ। ଯିବୁ କାଏଁ ଯେ ନାଇଁ ଯିବୁ? କାଣା ବନାଲୁ? କାଣା ବନାଲୁ? ମୋର୍ ପିଲା ଦେଖ। ତୁଇ କାଁ କହିଲୁ, ମୁଇଁ ଜାନେନି। ତୋର୍ ମାଷ୍ଟର ଦେଖିକରି "Are you very good?" Cheating କରୁଛେ ବୋଲ, ହଁ। ଅଧା ଖାଲି ଦେଖିଲି, ମତର ସବୁ ମୁଁ ବନାଲି। ସ୍କୁଲ ବନାଲି। ସ୍କୁଲ ବନାଲୁ, ଆର୍ ଇ ତୋର୍ ମା କେ ଡ୍ରଇଂ କରି ମଙ୍ଗାସୁ ତୋର୍ ବେଲକେ, ଆରୁ ଲୋକର୍ ବେଲକେ। ଆଜ୍ଞା ମାନେ ପେପର ଦେଲେ ଆର୍ ବନେଇ କରାଲେ। Very good. ତ ତୁଇ ଦେଖି ଦେଖି ବନାଲୁ ମୋର୍ ବନେଇ ଦେଲାଟା। ଆଜ୍ ବନେଇ ଜାନଲୁ, ଯେତେ ଦିନ ନାଇଁ ଜାନୁଥିଲୁ। ହଁ। ତିରଙ୍ଗା ବି ବନାଲି। ଆର୍ କାଁ କାଁଟା ବନାଲୁ? ଆର୍ କାଁ କାଁଟା ବନାଲୁ? ତିରଙ୍ଗା। ଅଗଷ୍ଟ 15, ନାଇଁ ସରି, ଜାନୁଆରୀ 26 ଲାଗି ବନାବନି ଚାଲିଛି ଇଟା। ଗଲା ଥର ମୋର୍ ପିଲା ପ୍ରାଇଜ୍ ଜିତିଥିଲା ରେ ବୁଆ। ଟ୍ରଫି ଦେସନ୍, ଟ୍ରଫି ଦେସନ୍। ନ, ଇଥର ବିନା ରିଚାର୍ଜ ବାଲାଟା ଗୁଟେ ଆନମା। ତ କିନି ମତେ ସନ୍ତୋଷିନୀ ବଲିକରି ଜଣେ ମତେ କମେଣ୍ଟ କରିଥିଲା ଆର୍ କହୁଥିଲା, ତତେ ଜାଣା ବି ହଉ, ତୋର୍ ଇ ଲିପଷ୍ଟିକ୍ ଲଗା ଷ୍ଟାଇଲ୍ ମରା ତ କେତେବେଲେ ବି ନାଇଁ ଯାଉଛେ ବଲିକରି। ତ ସତ୍ କଥା, କାଁ ହେଲା ଯେ ଯିବା, ଇଟା ମୋର୍ ଜନ୍ମରୁ ହିଁ ମୋର୍ ଦେହରେ ଲାଗିକରି ଅଛି ଲିପଷ୍ଟିକ୍ ମଖା। ଆର୍ ଖାଲି ଗୁଟେ ଜିନିଷ୍ରେ ହିଁ ନଜର୍ ପଡ଼୍ସି, ଆର୍ ଦୁନିଆ ଭର୍ର ଯେତେ ସବୁ ଜିନିଷ୍, ସେ ସବୁ ଉପରେ ନଜର୍ କେତେବେଲେ ବି ନାଇଁ ଯେ ମୋର୍ ଲିପଷ୍ଟିକ୍ ଲଗା ଉପରେ କାଏଁ କାଜି ଆଁଖ୍ ଫୁଟୁଛେ, ମୁଇଁ ହେଟା ବୁଝି ନାଇଁ ପାରବାର୍। ଯଦି ହେନ୍ତା କରି ଯଦି ଲୋକର୍ ଲିପଷ୍ଟିକ୍ ଲଗାରେ ସହି ନାଇଁ ହଉଛେ, ନିଜେ ବି ଘିନି ପକ, ଦୁନିଆରେ ଲିପଷ୍ଟିକ୍ର କମି ନାଇଁ ନା, ନିଜେ ବି ଗୁଟେ ଗୁଟେ ଘଷି ହେଇ ପକ। ଆର୍ ମୁଇଁ ସେ ଜନ୍ତୁ ଭିତରୁ ଅଛେ, ମୋର୍ ଦେହରେ ଜନ୍ମରୁ ଲାଗିକରି ଅଛେ ଲିପଷ୍ଟିକ୍ ଲଗାବାଟା ଆର୍ ଷ୍ଟାଇଲ୍ ମାରବାଟା। ମୋର୍ କଥା କଥାରେ ହିଁ ଷ୍ଟାଇଲ୍ ଥିସି, ଆରୁ ମୁଇଁ କାଣା କରିପାରମି? ତ ମୁଇଁ ଯଦି କିନି କେବେ ମରୁଥିମି, ମୋର୍ ଗୋଡ଼୍ ହାତ୍ ନାଇଁ ଚଲୁଥିବା, ମୁଇଁ ସେଁ ସେଁ ପୁଟ୍ ପୁଟ୍ ହେଇକରି ହେଛନ୍ ମରମି, ଆର୍ଛନ୍କେ ମରମି, ଏଛନ୍ ମରମି, ଆର୍ଛନ୍କେ ମରମି ହଉଥିମି, ତାର୍ ପରେ ବି କିନି ମୁଇଁ ଲିପଷ୍ଟିକ୍ ପାଉଡ଼ର୍ ଟିକେ ଘଷି ହେମି, ତାର୍ ପରେ ଯାଇକରି ମୁଇଁ ମରମି, କାରଣ ମୁଇଁ ସେଥିର୍ ଲାଗି ହିଁ ଜନମ୍ ହେଇଛେଁ। ଆରୁ କାଣା କାହାକେ କହେବାର୍ ଅଛେ ବେଲେ କହି ପକ, ଆର୍ ମତେ କିଛି କହେବାର୍ ନାଇଁ ନା। ତ ପହେଲା ତ ମୁଇଁ ରାଜମା ଟିକେ ବୁତରେଇଥିଲି, ଯେନ୍ଟା କି ମୁଇଁ ସକାଲେ ରାନ୍ଧବାକେ ପାସରି ଯାଇଥିଲି, ତ ଏବେ ସେଟାକେ ରାନ୍ଧି ପକାଲି। ଆର୍ ରୁଟିକେ କିନି ଫ୍ରିଜରେ ରଖିଦେଇଥିଲି, ପୁରା ଇଟା ହେଇଯାଇଛେ ଯେ ଗେବ୍ ଗେବା ହେଇଯାଇଛେ, ତ କଡ଼କ୍ ନାଇଁ ବନବାର୍ ବଲ। ତ ପହେଲା ତ ପାଏନ୍ ଟିକେ ଗରମ୍ କରି ପକାନି, ସେନ ଅମୁଲ ଗୁଲମି ସେଥିର୍ ଲାଗି। ଆରୁ ରୁଟିକେ କିନି ଟିକେ ସେକି ଦେସି, ନାଇଁ ହେଲେ କିନି କଡ଼କ୍ ନାଇଁ ହେଲେ ଭଲ୍ ନାଇଁ ବନେ, ଜାନୁଛ କିନି। ଆର୍ ପୁରା ଲେସ୍ କରୁଛେ ସେ ରୁଟିଟା, ପୁରା ଲେସ୍ ମାନେ ଲେସ୍। ତ ହେଟାକେ କୋରଲୋ କଲା ବାଗି କିନି ମୁଇଁ ସେଟାକେ ଟିକେ ଗରମ୍ କରିଦେମି ବଲ, ତ ଯେଟାକି କୋରଲୋ କରବା। ଇନ କିନି ଅମୁଲ ପାଉଡର ତି ଗରମ୍ ପାଏନ୍ ଦେଇକରି ନିକେ, ମୋର୍ ପାଖେ ତ ଗୁରସ୍ ହେ ନାଇଁ ନା, ତ ମୁଇଁ କାଁ କରମି? ଆର୍ ଆମର୍ ତ ଗାଏ ବି ନାଇଁ କି ଆମର୍ ଗାଁରେ ମିଲେ ନାଇଁ କି ମୁଇଁ ମିଲସି ଯେ ମୁଇଁ ଜାନେ ବି ନାଇଁ। ତ ତ ସେଥିର୍ଲାଗି ଗୁରସ୍ ତ ନାଇଁ ନା, ତ ସେଥିର୍ଲାଗି କିନି ମୁଇଁ ରୁଟିକେ ହିଁ ଗରମ କରମି, ଆଉ ଅମୁଲ ପାଉଡରକେ ଗୁଲି କରି ନାଇକେ ସେନ ଦେମି। ତ ଆୟୁ ଇନ ଆସିକରି ପଚାରୁଛେ, କାଣା ଆଜ୍ ବନୁଛେ, କିଛି ତ ସ୍ପେସିଆଲ୍ ବନୁଛେ। ତ ମୁଇଁ ଆଗରୁ ବି ରୁଟିରେ ଥରେ ବନେଇଛେଁ ବଲ ତ ଭଲ୍ ବନିଥିଲା, ମାନେ ବହୁତ ଭଲ୍ ବନିଥିଲା। ସେଟା ଖରା, ରଟ୍ ଖରା ହେଲା ବେଲକେ ବନେଇଥିଲି, ଯେତେବେଲେ ମୁଇଁ ପହଲା ପହଲା ୟୁଟ୍ୟୁବ୍ ଚ୍ୟାନେଲ୍ ଷ୍ଟାର୍ଟ କରିଥିଲି। ତ ସେ ବେଲୁ କିନି ଆରୁ ମୋର୍ ହାତେ ଭଲ୍ ନାଇଁ ବନବାର୍। ତ ଇଥର ଦେଖୁଁ କେନ୍ତା ବନୁଛେ ଯେ। ପହେଲା ତ ରୁଟିକେ ସେକ୍ସି ନି, ରୁଟିକେ ସେକଲା ପରେ ଯାଇକରି କଥାବାର୍ତ୍ତା ଜାଣା ବି। ତ ଗ୍ୟାସ୍କେ ହାଇ ଫ୍ଲେମ୍ରେ ରଖି କରିକିନି ରୁଟିକେ ଭଲସେ ସେକି ଦଉଛେ ପୁରା, ମାନେ ଯେନ୍ତା କି କଡ଼କ ହେଇଯିବା ବୋଲୁଛେ। ବାକି କଡ଼କ ହେବା, କେନ୍ତା ହେବା, କେନ୍ତା ବନବା, ମୁଇଁ ବି ସେଟା ନାଇଁ ଜାନେ। ମତେ ବି କିଛି ଆଇଡ଼ିଆ ନାଇଁ ନା ଆର୍ କେନ୍ତା ବନବା ବୋଲିକରି। ମାନେ ମୁଡ୍ ହେନ୍ତା ବି ଖରାପ ଚାଲଲା ନା ମୋର୍, କାରଣ ଲସ୍ କରୁଛେ। କଡ଼କ କୋରଲୋ କରୁଥିବା ନାଇଁ କେଁ, ଫାଲ୍ କଲେ ପୁରା ଦୁଇ ଫାଲ୍ ହେଇଯାଉଥିବା ନାଇଁ କେଁ, ହେନ୍ତା କଡ଼କ କୋରଲୋ କରୁଥିବା ବେଲେ କିନି ରୁଟିର ଗୁଲାବଜାମ ବହୁତ ଭଲ୍ ହେସି। ତ ବସ୍, ଆରୁ ଚାଲନ୍ ଫେର୍ ବନାମା। ତ ମୁଇଁ କିନି ଲିପଷ୍ଟିକ୍ ଲଗା ଆରୁ ଆମର୍ ଘରେ ଦୁନିଆ ଭାସି ଯାଉଥିବା, ଆମର୍ ଘରେ ଦୁଇ ଲୋକର୍ ଭିତରେ ମହାଭାରତ ହେଇଯାଇଥିବା, ତାର୍ ପରେ ବି କିନି ଏବର୍ କଥା ନାଇଁ କହେବାର୍ ବୋଲେ ତ ଆଗର୍ କଥା ମୁଇଁ କହୁଛେଁ, ଯେତେବେଲେ ଅଂଶିକା ନାଇଁ ବି ହେଇଥିଲା ସେତେବେଲର୍ କଥା କହୁଛେଁ। ହେ ସାଙ୍ଗେ ପୁରା ମହାଭାରତ, ଦୁଇ ଲୋକର୍ ଭିତରେ ପୁରା ତୁ ତୁ ମେ ମେ, ତୁ ତୁ ମେ ମେ, ତୁ ତୁ ମେ ମେ। ସରଲା ଝଗଡ଼ା, 2 ଘଣ୍ଟା, ଘଣ୍ଟେ, 4 ଘଣ୍ଟା ଯେତେ ବି ଲାଗବାର୍ ଅଛେ ଲାଗି ପକାଲୁଁ। ତାପରେ ଦେବ୍ ତାକର୍ ବାଟେ ଖସରି ଦେବେ ବେଲକେ କିନି ମୁଇଁ କାଣା କରମି, ମୁହୁଁ ମୁହାଁ ଧୁଇମି, କୁରି କୁରା ହେମି, ଲିପଷ୍ଟିକ୍ ପାଉଡର ଟିକେ ଘସମି, ଆର୍ ତାପରେ କିନି ହସି ହସି ଘରୁ ବାହାରିମି। ସଭେ ବୋଲେ, ବୁଆ, ଇଛନ୍ ତମ ଘରେ ପରେ ଗୁଏଲ୍ ଲାଗୁଥିଲ, ଇଛନ୍ ମାନେ ହସି ହସି ବାହାରୁଛି, ଝଗଡ଼ା ସରିଗଲା? ତାପରେ ଆମେ ଫୁଲା ରୁଷା କିଛି ବି ନାଇଁ ହଉଥିନୁ ସେତେବେଲେ। ତାପରେ ଆମର୍ ପଡ଼ାର୍ ସଭେ ଏକ୍ଜାମ୍ପଲ୍ ଦେବେ, ଦେଖ ଝିଲି ଘରକେ କେବେ ଫୁଲା ରୁଷା ନାଇଁ ହୁଅନ୍ ବୋଲିକରି। ସବକର୍ ନଜର୍ ଲାଗିଗଲା ସାୟଦ୍। ତାର୍ ପରେ କିନି ଦେବ୍ ସିଆଡ଼ୁ ଆସ୍ଲା ବେଲକେ କିନି ଚିକେନ୍ ଧରିକରି ଆସ୍ବେ। ତାପରେ ସାନ୍ ବାପା, ମୋର୍ ସାନ୍ ଶଶୁର୍ କାଏଁ ବଲବେ, ଆଜ୍ ଇ ଘର୍ ଥି ଚିକେନ୍ ହେବା, ଦୁଇ ଲୋକର୍ ଭିତରେ ଝଗଡ଼ା ହେଇଛେ ବେଲେ ଆଜ୍ କୁକୁଡ଼ା ମାଂସ ଗ୍ୟାରେଣ୍ଟି ହେବା ବଲବେ। ତାପରେ ଖାଇଲୁ ମା ଖାଇଲୁ, କୁକୁଡ଼ା ମାଂସ ଖାଇଲୁ, ରାଗ୍ ଥଣ୍ଡା ହେଲା ବଲବେ। ତାପରେ ତମର୍ ପିଲାର୍ ଲାଗି ତ ବଲବେ। ତାପରେ ମୁଇଁ ଜାନିଛ କିନି ପୁରା ହେନ୍ତା ଛୋଟ୍ ଛୋଟ୍ ଗୁଟେ ଗୁଟେ ମାନେ ଜିନିଷ୍ଟେ ବି ଏନ୍ତା ଏନ୍ତା ଜିନିଷ୍ଟେ ଅଛେ ନାଇଁ କେଁ, କେବେ ପାସରି ନାଇଁ ହୁଏ। ଝଗଡ଼ା ଭିତରେ ବି ମଜା ମସ୍ତି ଥିଲା ସେତେବେଲିଆ। ତ ମାନେ ସଭେ କହେବେ ଦେଖ ଝିଲି ଘରକେ ବୋଲିକରି। ତ ରୁଟିକେ କିନି ଇନ ପାଉଡର ବନେଇଦେନି, ଆରୁ ଭଲ୍ ପାଉଡର ନାଇଁ ବନଲା, ଯେତେ ବି ଚେଷ୍ଟା କନି ପୁରା ଦରଦରା ଏଖା ହେଇଛେ। ତ ବନାମି ବୋଲି ଭାବିଛେଁ ବେଲକେ ବନେଇଦେମି, ଯେନ୍ତା ବି ହେସି ହଉ ନାନି କେଁ। ପୁରା ଲସ୍ କଲା କିନି ଆରୁ ନାଇଁ ଏଖା ପାଉଡର ବନଲା, ଯେନ୍ତା ବି କନି ନାଇଁ କେଁ ପାଉଡର ନାଇଁ ବନଲା। ତ ଆର୍ ସେଟାକେ ବନେଇ ହିଁ ପକାସି ବେନି, ବନଉଛେଁ ବେଲକେ ବନେଇ ହିଁ ପକାସି ବେନି। ତାପରେ ମତେ ଅନ୍ଦାଜା ଲାଗିଗଲା ଯେ କିନି ଇନୁ ଆମର୍ ଆଜି ରୁଟିର ଗୁଲାବଜାମ ବନାବାର୍ ଚେଷ୍ଟାଟା ବିଫଲ୍ ହେଇଯିବା। ଆର୍ ବନଉଛେଁ ବେଲକେ ମୁଇଁ ବନେଇ ପକାସି ବେନି। ଆରୁ ଯଦି ଯାହା ଯାହାକେ ଦେଖବାର୍ ଥିଲା, ଇଠାନୁ ସ୍କିପ୍ କରିଦିଅ ନା, ଗୁଲାବଜାମ ନାଇଁ ବନେ ନା, ଆରୁ ମୁଇଁ ଆଗରୁ ଆଗରୁ କହିଦଉଛେଁ। ତ ଇନ ବସ୍ ସୁଡ଼ା ଟିକେ ଦେଇ ଦଉଛେଁ, ଆରୁ ଯେନ୍ ଅମୁଲର ପାଏନ୍ ନାଇଁ କେଁ ଗୁଲି କରି ଯେନ୍ ରଖିଥିନି, ଗୁରସ୍ ଯେନ୍ ନାଇଁ କେଁ, ହେଟାକେ କିନି ଦେଇଦେମି ବଲ। ତ ଇନ ଚିନି ଦେଇଥିନି ଟିକେ ବାଗି, ତ ନାଇଁ ଲାଗଲା ମତେ ଟିକେ ଅଧିକା, ମାନେ ଟିକେ ପାଏନ୍ ଅଧିକା ହେଇଗଲା, ଚିନି କମ୍ ହେଇଗଲା ଏନ୍ତା ଲାଗଲା, ତ ଚିନି ଟିକେ ଫେର୍ ଦେଇଦେନି। ଆରୁ ସେନ କିନି ଏଟାକେ ହାଲକା ହାଲକା କିନି ଚଟକି କରି ରଖିଦେମି। ପୁରା ମାନେ ପାଉଡର ଟାଇପ୍‌ର ହେଲେ ଯାଇକରି ଭଲ୍ ବନସି, କାରଣ ପାଉଡର ବାଗି ଜିନିଷ୍‌ରେ ହିଁ ଗୁଲାବଜାମୁନ୍ ବନସି, ଇଟା ଥୋଡ଼ି ଚକେଲ୍ ପିଠା ଆଜ୍ଞା କହ। ତ ଦେଖୁଁ ଫେର୍ କାଣା ବନୁଛେ ବେନି, ଆର୍ ବନେଇ ପକାଲି, ଆର୍ ଲାଷ୍ଟକେ ନାଇଁ ହିଁ ବନଲା। ତ ଏନ୍ତା କରି ହିଁ ମୁଇଁ ହେଥର ବି ବନେଇଥିଲି, ଲେକିନ୍ ଇଥର ରୁଟିଟା କଡ଼କ୍ ନାଇଁ ହେଇଥିଲା। ଯେତେ ବି ଚେଷ୍ଟା କରି ନାଇଁ ହେଲା ତ ନାଇଁ ହେଲା, ଆର୍ କାଁ କରିପାରମା। ତ ଜୁଏ ଟିକେ ଧରାମି ଯାଏସି, ଆରୁ ଗ୍ୟାସ୍ ବେଶୀ ନାଇଁ ସାରେନା। ମୁଇଁ କାଣା ଭାବୁଛେଁ ଜାନିଛ କିନି, ଗ୍ୟାସ୍ ତ ହେନ୍ତା ବି ଦେଖ, ନନୀର୍ ବିହା ସରଲା ପରେ ମୁଇଁ ମୋର୍ ମା ଘର୍ ଯିମି, ମାସେ 1.5 ମାସ୍ ତ ଆସେ ବି ନାଇଁ, ହେନ ଅଲଜି ଦେମି ବୋଲଛେଁ, ତ ହେଥିର୍ ଲାଗି କିନି ଜୁଏ ଧରାସି ଆରୁ। 50% କାମ୍ ମୋର୍ ସରି ଯାଇଛେ। ଇଟା ଇଛନ୍ କିନି ସବୁ କପଡ଼ା ତାମାନକେ ଟିକେ ଘିଚି କରି ଚଉକିରେ ଗଦେଇ ଦେସି, କାଲକେ ଥରେ ସୁକାମି, ଆଜ୍ ନାଇଁ ସୁଖେ ରଖବାଟା ମାନେ କିନି ହେଥିର୍ ଲାଗି। ଅମୁଲ ଅମୁଲ ବାସୁଛେ ହାତ, ମତେ ପସନ୍ଦ ନାଇଁ। ଚିନି ଶିରା କିନି ମାନେ ପୁରା ଚପ୍ ଚପ୍ ନାଇଁ, ଜଡ଼ା ତେଲିଆ, ଜଡ଼ା ତେଲିଆ ବେଲେ କିନି ଦେଖ ଏନ୍ତା ଜଡ଼ା ତେଲ୍, ଯେନ୍ତା କି ନା ତାର୍ ବନୁଥିବା ନା ପୁରା ଜଡ଼ା ତେଲ୍ ବାଗି ଚପ୍ ଚପ୍ କରୁଥିବା, ଏଟା ପରଫେକ୍ଟ ହେସି। ଜୁଏ ଧରବାର୍ ଭିତରେ କିନି ମୁଇଁ କାଣା କରୁଛେଁ, ଇଟା ଟିକେ କିନି କପଡ଼ା ତାକେ ଘିଚି ଘୁଚା କରି ସବୁ ଗଦେଇ ଦେସି ଚଉକିତି, କାଲକେ ଫେର୍ ଥରେ ତ ସୁକାବାର୍ ଅଛେ। ତ ଅଁଠା ମାରବାର୍ ଲାଗି ତ ଯିମି ହେନ୍ତା ବି କହ, ମାତର୍ ମତେ ବହୁତ୍ ନୁରୁଛନ୍ ବଲ ତ, ଆ ଆ ବୋଲିକରି। ଆମ ସାନ୍ଲି ମା କିନି ଗୁଏଲ୍ ବି ଦେଇ ଦେଖଲା ନା, ଫେର୍ ବି ମୁଇଁ ନାଇଁ ଯିବାର୍। କାରଣ ଏବେ ଫେର୍ ଯିମି ଆର୍ ଫେର୍ କିଛି ଦିନ୍ ପରେ ତ ଫେର୍ ଯିମି, ହେଁ କିନି? ତ ଇନ କିନି ମୋର୍ ଛୁଆମାନେ କିନି, ଇଟା ଗୁଟେ ଖାଲି ମୋର୍ ଛୁଆ ବଲ ତ, ଇ ଦୁଇଟା ବି ଟୁକିଲ୍ ବଲସିଁ। ତ ଛୁଆମାନେ କିନି କାଣା କରବେ, ଇଛନ୍ ଖଜୁର୍ କନ୍ଦା କୁଡ଼ବେ ପରେ, ଜାନିଛ କିନି? ଖଜୁର୍ କନ୍ଦା ଆପଣମାନେ ଜାନିଛନ୍ କେଁ? ଖଜୁର୍ ଗଛ୍ର ଯେନ୍ ବୁନ୍ଧେ ଥିସି ନାଇଁ କେଁ, ସେଟାକେ ଖଜୁର୍ କନ୍ଦା କହେସନ୍। ଖାଏଲେ କିନି ପୁରା ନିଶା ଲାଗ୍ସି, ଆର୍ ବହୁତ୍ ଖାଏବ ବେଲେ କିନି ଥଣ୍ଡା ହେସି, ଜାନିଛ? ଖରା ଦିନେ ଯଦି ଖାଏବ ନି, ପୁରା ଦେହ ଥଣ୍ଡା ହେଇଯିବା। ଆରୁ ଯଦି ଶୀତ୍ ମାସ ଦିନେ ଖାଏବ ବେଲେ ଖାଁସି ସର୍ଦି ଧରି ହେବ, ଜର୍ ମୁଡ଼୍ ହେବା। ଆର୍ ହେଟା ଇ କଥା ଏ, ମୋର୍ ଆବାଜ୍ରୁ ଜାନି ପାରୁଥିବ ଆର୍ କାଣା ତାଲି। ତ ଇନ କିନି ଜୁଏ ଧରେଇଦେଲି, ଆରୁ ଜୁଏ ଟିକେ କେନ୍ତା କରି ଧରସି ବୋଲଛେ, ଜାନୁଛ କିନି? ତାପରେ ଇଟାକେ ଚଟକି ଚଟକି କରି ଏଟା ମାନେ ହାଲକା ହାତରେ ଚଟକିଥିନି ବଲ ତ, ପୁରା ମାନେ ଇଟା ନାଇଁ କରିଥିନି, ଏନ୍ତା ହାଲକା ହାତରେ ହିଁ ଚଟକା ଯାଏସି। ତ ଇଟା ପୁରା ଦରଦରା ହେଇଛେ, ପାଉଡର ନାଇଁ ବନବାର୍ ବେଲକେ ମତେ ତ ହେନ୍ତା ବି ଡାଉଟ୍ ଲାଗୁଥିଲା, ଇଟା ବନବା କି ନାଇଁ ବନବା, ବନବା କି ନାଇଁ, ତ ଲାଷ୍ଟରେ ନାଇଁ ହିଁ ବନି, ଆର୍ କାଣା କହେମି। ତ ତାପରେ କିନି ଇଟାକେ ଗୋଲ୍ ଗୋଲ୍ କନି, ଗୋଲ୍ ଗୋଲ୍ କରିକିନା କିନି ତେଲ୍ ଗରମ୍ କରିକିନା ଛାନମି ଗରମ୍ ତେଲ୍ରେ। ଆର୍ ସୁଢ଼ା ଟିକେ ଦେଇଛେଁ ବେଲକେ ତ ଆଶା ଲାଗୁଥିଲା ଯେ ଟିକେ ଫୁଲବା ବୋଲିକରି ବଲ ତ, ଯେନ୍ ଆମର ଇଟା ଅଛି ଯେନ୍ ନାଇଁ କେଁ, ରୁଟିର ଯେନ୍ ଗୁଲାବ୍ ଜାମ୍ ବନଉଛେଁ, ହେଇଟା ସୁଢ଼ା ଦେଇଛେଁ ବେଲକେ ଟିକେ ଫୁଲବା ବୋଲିଥିନି। ତାପରେ ଗ୍ୟାସ୍ ଫେର୍ କେତେ ଆର୍ ଭରାବ କହ? ଆସ୍ଲା ପରେ ହେନୁ ଭରାମି। ଇଛନ୍ ହେନ୍ତା ବି ପଏସାର ଟିକେ ସର୍ଟେଜ୍ ଚାଲିଛେ ମତେ, ତ ଟିକେ ସବୁ ଏକ୍ଚୁଆଲି କ୍ଲିୟର୍ କରବାର୍ ଲାଗି ଚାହୁଁଛେଁ। ମୁଡ଼ୁ ମୋର୍ ଟେନସନ୍ ସବୁ ଭାଗି ଯାଉ ରେ ବୁଆ, ଆର୍ ମୁଇଁ ନାଇଁ ପାରେ ଟେନସନ୍ ନେଇ। ଇ ଯେନ୍ ଟେନସନ୍ର ମାଡ଼େ ଦେଖୁଛ ତ, ମୁଇଁ ମୋର୍ ପଢ଼ାପଢ଼ିକେ କମ୍ କରିକିନା ମୁଇଁ ଇଆଡ଼କେ ଫେର୍ ଭିଡ଼ିଓ ସିଡ଼ିଓ ବାଟେ ଫେର୍ ଧ୍ୟାନ୍ ଦଉଛେଁ, ତ ହେଇ ସବୁ ଜିନିଷ୍ର ଟେନସନ୍ ମତେ। ଆରୁ ମୁଇଁ କିନି ଯାହାର ନିକେ ବି କହେସି, ମତେ କାଁ ଏତେ ଟେନସନ୍, ମତେ କାଁ ଲାଗୁଛେ ବୋଲିକରି। ଦେବ୍ ତ ହେନ୍ତା ବି ନାଇଁ ନା, ଦେବ୍ ଥିଲେ ଫେର୍ ମୁଇଁ ସବୁବେଲେ ଟେନସନ୍ରେ ରହେସି ବୋଲିକରି। ତ ମତେ କିନି, ହଁ, ହଁ, ଯା, ଯା, କାହାକେ ଠକବୁ ଯେ ଠକବୁ ବୋଇଲେ ମୋର୍ ସାଙ୍ଗମାନଙ୍କର୍ ନିକେ କହେଲେ ବେଲେ ତ, ହଁ, ଯ, ଯ, କାହାକେ ଠକବ ଯେ ଠକବ, ଆମେ ତମର୍ ସବୁ କଥା ଜାନିଛୁଁ ନା, କେତେ ଟେନସନ୍ରେ ଅଛ ଯେ ବୋଲିକରି କହେସନ୍, ଜାନିଛ, ମରିଯିବ। ତାପରେ କିନି ଇନ ଦେଇଦେଲି ଗୁଲାବ୍ ଜାମ୍କେ, ତେଲ୍ରେ ଝପେଇ ଦେଲି। ତାପରେ ଇଟା ଟିକେ ଲାଲ୍ ହେବାର୍ ତକ୍ ୱେଟ୍ କର୍ମା। ଆରୁ ଦେଖୁଁ, ଫେର୍ ଟିକେ ଲାଲ୍ ହେଇ ଆସ୍ଲା ନା, ସିଆଡ଼େ କିନି ଯେନ୍ ଖଜୁର୍ କନ୍ଦା ନେଇକେ କୁଡ଼ା କୁଡ଼ି ଚାଲିଛେ। ଛୁଆମାନେ କୁଡ଼ି ପାରସନ୍ ବଲଛ କାଏଁ, ସେ ବାପା କୁଡ଼ି ଦେଲେ ବଲ ତ ସେ ଖଜୁର୍ କନ୍ଦାକେ, ତ ସିଆଡ଼େ ହିଟଉଛନ୍, ତ ମୁଇଁ ବି ଖାଇ ଲାଗି ଯିମି। ଇନ ପାଏଲି ଦେଖୁଛ କିନି। ତ ତାପରେ ଆସ୍ବାର୍ ତକ୍ କିନି ଇଟା ପୁରା ଲାଲ୍ ହେଇ ଆସିଥିଲା ନା, ତ ଲାଲ୍ ହେଲାକେ କିନି ମୁଇଁ ଚିନି ରସ୍ରେ ଦେଇଦେନି। ଟେଷ୍ଟି ଲାଗବାର୍ ଅଛେ, ବାକି କାଣା ଆମେ ଚିନି ରସ୍ରେ ଡୁବେଇ ଡୁବେଇ କରି ବି ଖାଇଦେମୁ, ନାଇଁ ବନଲେ କାଁ କର୍ମା ଆରୁ ନି କେଁ? ତ ବସ୍ ସେଟା ଥିଲା କଥା, ଚିନି ରସ୍ରେ ଦେଇଦେନି। ଇଟାକେ ନେଇକରି ଘରେ ରଖିଦେସି, ଆର୍ ତାପରେ ତୁନ୍ ରାନ୍ଧମି ବଲ ତ, ତୁନ୍ ଫେର୍ ରାନ୍ଧବାର୍ ଅଛେ ମତେ। ଜୁଏ ଧରେଇଛେ ବେଲକେ ଚୁଇଲ୍ରେ ହିଁ ତୁନ୍ ରାନ୍ଧିଦେମି, ଭିତରେ ଭାତ୍ ଟିକେ ବସେଇ ଦେଇଥିଲି। ତ ଇଟା ଚିନି ରସ୍ରେ ଡୁବେଇ ଦେଇଥିସି, ଆରୁ ସିଝବା ତ ସିଝବା, ନାଇଁ ସିଝବା ତ ବାଡ଼୍ ମେଁ ଯୋ ନା, ମତେ କାଁ ଲାଗୁଛି ଯେ ଇରିଟେଟ୍ ଲାଗିଯାଇଥିଲା ନା ମତେ ଆଜ୍। ତାପରେ କଢ଼େଇ ବସାନି, କଢ଼େଇ ବସେଇ କରି ତୁନ୍ ଶାଗ୍ ସବୁ ମୁଇଁ କଟା ବଛା କରିଦେଲି ବଲ ତ। ଆରୁ ଇଟା ରାଜମା, ଆରୁ ତାପରେ ଆଲୁ ଆରୁ ଯେନ୍ କାଣା କହେସନ୍ ସେଟାକେ, ସିମଲା ମରିଚ୍। ତ ମା କହେଲେ ଯେ ଇଟାର୍ ମଞ୍ଜି ଦେ ଆର୍ ମୁଇଁ ଜଗାସିଁ ବେଲେ, ତ ହଁ ନିଅ ଜଗାବ ହେଲେ। ମୁଇଁ କାଁ କହେଲି ନାଇଁ ଯିଏଁ ବୋଲିକରି, ବାକି ଫେର୍ ବି ଜଗାମି ବେଲେ ତ ନିଅ ଜଗା ହ ବେନି। ଆର୍ ଇନ ସଭେ ଖଉଛନ୍ ଜାନିଛ, ଖାଲି ମୁଇଁ ଗୁଟେ ଲୋକ୍ ଖାଲି ତୁମ୍ ପରି କରି ଅଛେଁ। ଆର୍ ଇନ କିନି ଆୟୁ ମତେ ଆନି ଦେଲା ଗୁଟେ ଗିନା ଖିରସା ବାଗି, ଦେଖୁଛ କିନି। ତ ବହୁତ୍ ଟେଷ୍ଟି ଲାଗ୍ସି ଏକ୍ଚୁଆଲି। ସଭେ କିନି ନୁନ୍ ଦେଇ ଦେଇ ସେଟା ବି ଖଉଛନ୍, ନୁନ୍ ଦେଇ ଦେଇ ନାଇଁ ଖନ୍ ବେଲେ ବି କିନି ନାଇଁ ମାନବାର୍। ଆର୍ ଇଟା କୁକୁରା ଚିଅଁ ମାନେ କିନି ତରା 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 ଠିକ୍ ରାନ୍ଧବ କି ଖାଏବ ବେଲେ କିନି, ଆମର୍ ଘରେ ଦୁଇଟା ଅଛନ୍ ବଲେ ତ, କଲିଆଟା ଗୁଟେ ଆର୍ ଧୋବଟା ଗୁଟେ। ଇଟା ଦେଖୁଛ କିନି, ସେ ଚୁଇଲ୍ ତରା ତରା ଏଖା ବୁଲୁଥିସି, କେତେବେଲେ ଚୁଲି ଝପେଇ ହେଇଗଲେ କେନ୍ତା କରବା ହେଁ କହନୁ। ତାପରେ ଆଲୁକେ ଟିକେ କାଟିନି, ସିଝେଇ ଦେଇଥିନି ନା ବଲେ ତ, ଟିକେ କାଟିକରି ସେଟାକେ ବି ତେଲେ ଟିକେ ଭାଜି ଦେସି ବେନି, ଆର୍ ସବୁକେ ମିକ୍ସ କରିକିନା ତରକାରୀ କରି ପକାମି। ଆରୁ ତ ବାପା ସବକେ ଭାଗ୍ କରି ସାରଲେ ନା, ସିଆଡ଼େ ଖାଲି ମୁଇଁ ଗୁଟେ ଲୋକ୍ ବାକି ଅଛେ, ମତେ କେତେବେଲେ ମିଲବା ବୋଲଛେ ମୁଇଁ ଖାଲି। ତ ଆୟୁ ଗୁଟେ ଗିନାରେ ଧରି ଧରି ବୁଲୁଛେ ହେନ୍ତା ବି, ତ ହେଟା ତ ମୁଇଁ ଖାଏମି ଆରୁ କାଣା ତାଲି। ତ ସବୁ ତୁନ୍ ଶାଗ୍ କାଟି ସାରସି ଆର୍ ଭାଜି ଭୁଜା ସାରସି। ଇନ ଫାଇନାଲି ମତେ ମିଲିଗଲା ଆରୁ କାଣା ତାଲି, ତ ମୁଇଁ ବି ଖାଏମି ଏବେକା। ଖଜୁର୍ କନ୍ଦା ବହୁତ୍ ଟେଷ୍ଟି ଲାଗ୍ସି ବାକି, ଆରୁ ଖରା ଦିନରେ କିନି ସେଟା ଆର୍ ବହୁତ୍ ଟିକେ ଭଲ୍ ଲାଗ୍ସି ବେଲେ ଥଣ୍ଡା ହେସି କିନି ପେଟ୍। ତ ପହଲା ଟିକେ ଖାଇ ଦେଖିନି ତ କେନ୍ତା ଲାଗୁଛେ ବୋଲିକରି, ଟେଷ୍ଟି ଲାଗୁଥିଲା। ମୁଇଁ ତ ପୁରା କଚର୍ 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 ସେତି ଗିଲି ଦେନି। ସେଥିର୍ଲାଗି ପରେ ମୋର୍ ଆବାଜ୍ରୁ ଆପଣମାନେ ଜାନୁଥିବେ କାଣା ହେଇ ସାରିଛେ ମୋର୍ ସାଙ୍ଗେ ଯେ। ଆରୁ ଖାଇବାରେ ମୁଇଁ ଟିକେ କଣ୍ଟ୍ରୋଲ୍ ନାଇଁ କରିପାରେ କିନି, ଟିକେ ଖାଇବାର୍ ପିଇବାର୍ ଲୋକ୍ କିନି, ହେଥିର୍ଲାଗି ଟିକେ कंट्रोल ना होता है मेरे से। ତାପରେ ଇନ ଖାଇଦେଲି, ଖାଇ ଖାଇ କରି ଏଖା ରାନ୍ଧୁଛେ, ଚୁଲ୍ସାଲେ ବସି ଦେଇ କରି ଏଖା ଖାଇ ଦଉଛେ ମୁଇଁ, ଜାନିଛ। ତ ସଭେ ଏକ୍ଚୁଆଲି ଖାଉଛନ୍ ବଲ ତ, ଆର୍ ବହୁତ ଖାଇଲେ କିନି ମାତ୍ ଗୁଞ୍ଜାଲା ବାଗି ଲାଗ୍ସି, ମାନେ ଟିକେ ଝେଁ ମାରଲା ବାଗି ଏନ୍ତା ଲାଗ୍ସି ବଲ ତ। ଲେକିନ୍ ମତେ କେନ ଝୁମରା ଲାଗୁଛେ ବୋଲଛନ୍ କେଁ? ଏତ୍କି କାମ୍ କରୁଛେଁ, ଫିର୍ ବି ମତେ ଝୁମରା ନାଇଁ ଲାଗବାର୍, ମୁଇଁ କେନ୍ତା ବୁଝି ନାଇଁ ପାରୁଛେଁ। ତ ବସ୍ ସେଟା ଥିଲା କଥା। ଆରୁ କେତେ ହେଲେ ଖାଇବାଟାକେ ଦେଖୁଥିବ ବାଗି ଲାଗୁଛେ ନି। ତ କେବେ କେବେ ଖାଇଛନ୍ ହେଲେ କହେବେ କେନ୍ତା ଲାଗ୍ସି। ଆରୁ ଖାଇଥିବେ ହେନ୍ତା ବି ପ୍ରାୟତଃ ଗାଁ ଗହଲିର ଲୋକ୍ ହିଁ ମତେ ଦେଖସନ୍, କେନ ଟାଉନ୍ର ଲୋକ୍ ଦେଖସନ୍ ଯେ। ଆର୍ ଗୁଟେ ପିସ୍ ବେଟି ପକାଲି ମୁଇଁ, ଜାନିଛ, କମ୍ ଖାଇରିଟା ବୋଲଛେ, ମୋର୍ କଥା ତ କହ ନାଇଁ ନା। ତ ସଭେ ଇ ଲଗେ ଟହଲା ମାରୁଛନ୍ ରେ ବୁଆ। ଖାତା ପତର୍ ଟିକେ ପଠେଇ ଦଉଥିନି ଇଟା। ଆରୁ ପିଆଜ୍ ଦେଇଦେନି। ପିଆଜ୍ ଦେଇକି ସାରଲା ପରେ କିନି ହେନ ବଟା ମସଲା ଦେମି। ବଟା ମସଲା ଦେଇକରି, ପାତଲଘଣ୍ଟା ଦେଇକରି ସବୁକେ କଷିଦେମି। ତନିଷ୍କା ପଚାରୁଛେ, "ମା, ଇଟା କାଣା ଗୋ, ଇଟା କାଣା?" ତ ମୁଇଁ କହେଲି, "ଇଟା ରାଜମା କହେସନ୍ ଇଟାକେ।" ବେନି ଯେ, "ହେଁ, ଏନ୍ତା ବି କହେସନ୍?" ତ କାଣା କହେମି ଆରୁ? ମୁଇଁ ବି ଫାର୍ଷ୍ଟ ଟାଇମ୍ ବନଉଛେଁ, ମୁଇଁ ଆଗରୁ କେବେ ନାଇଁ ରାନ୍ଧବାର୍ ବଲେ। ତ ଇଟା ଫାର୍ଷ୍ଟ ଟାଇମ୍ ବଜାର୍ ଯାଇଥିନି ବେଲକେ ନୂଆ ନୂଆ କିଛି ଦେଖମି ବେଲେ କିନି ଆନି ପକାସି। ତ ଇନ ବଟା ମସଲା, ହଲ୍ଦି ପାଉଡର ଦେଇକରି କିନି କଷିଦେଲି। କଷି ହେଇ ସାରଲା ପରେ କିନି ଇନ ପାତଲଘଣ୍ଟା ଦେଇଦେମି। ବସିଛେ ମନ୍ ମାନ ଥାପି କରି ଆରୁ ତ ଚୁଲି ରାନ୍ଧ ଏଥିର୍ଲାଗି ବନଉଛେଁ ଜାନିଛ କିନି, ସନ୍ଧ୍ୟା ବି ହେଇ ଆସିଥିଲା ନା, ତ ତୁନ୍ କିନି ବାହାରେ ରାନ୍ଧି ଦେସି ନା ବେନି ମୁଇଁ। ଗ୍ୟାସ୍ର ବି ବଚତ୍ ହେଇଯିବା, ଲାଇଟିଂ ବି ବାହାରେ ଠିକ୍ ଆଏସି। ଏବେ ତ ଫେର୍ ମାଘ ମାସ୍ ଚାଲଲା ନା, ଫୁସ୍ ଗଲା ନା କିନି, ମାଘ ମାସ୍ ଚାଲଲା ନା ବେଲକେ ଖରା ଟିକେ ଟିକେ ବି ଜୁରାଲା ନା, ଆରୁ ଜଲ୍ଦି ଜଲ୍ଦି ବେଲ୍ ନାଇଁ ବୁଡ଼ବାର୍ ନା ବଲ ତ, ଟିକେ ଲେଟ୍କେ ବୁଡୁଛେ ନି କେଁ। ତ କେବେ କେବେ 5 ମିନିଟ୍, 10 ମିନିଟ୍ ହେଇ ହେଇ କରି ତ ଲେଟ୍ ହଉଛେ ନା। ଏବେ ଫେର୍ ଟିକେ ଟିକେ ଖରା ଜୁରଲା ନା ବେଲେ ହେନ୍ତା ହଉଛେ। ତାର୍ ପରେ କିନି ଇନ ଜୁଏ ଟିକେ ଲିଭେଇ ଦେନୁ ଆମେ, ଆରୁ ରାଜମା ଟିକେ ନାଇଁ ସିଝିଥିଲା, ହେତ୍କି ସିଝାଲା ପରେ ବି ଟିକେ ନାଇଁ ସିଝିଥିଲା, ବଜର ବଜର ଥିଲା କିନି, ହେଥିର୍ଲାଗି ଟିକେ କରି ଇଟା ଜୁଏ ଟିକେ ଲିଭେଇ ଦେନୁ, ଆର୍ ଟିକେ ହାଲକା ଜୁଏରେ ଫେର୍ ରାନ୍ଧନି। ଆରୁ ତ ଇଟା ସିମଲା ମରିଚ୍ ଆର୍ ଆଲୁ ଦୁଇଟା କରି ଭଲସେ କରି ସିଝି ସୁଝା କରି ଭଲ୍ ତରକାରୀ ବନିଗଲା ପରେ ତ ବନ୍ଦ କରିଦେମି। ତ ବସ୍ ଧନିଆ ପତର ଟିକେ ଦେଇକରି, ସେ ମସଲା ପାଉଡର ଟିକେ ଦେଇକରି ନି କେଁ। ତ ବସ୍ ସେଟା ଥିଲା କଥା। ଇନ ତ ରେଡି ହେଇଗଲା, ନେସି ଆରୁ ଜୁଏ ଜୁଆ ଲିଭେଇ ଦେଇକରି ଘରକେ ବେଟି ନେସି ତୁନ୍ ଶାଗ୍କେ। ମରିଯିବ ରେ, ମରିଯିବ, ନି ବଞ୍ଚ। ବରଫ ବନା ଚାଲିଛେ ଇନ। ପହେଲା ସକାଲ ପୋ, ଏଛନ୍ ନାଇଁ ବନେ, ହେଟା ସକାଲକେ ବନବା। ରାତିରେ 10 ବଜେ ଦେମି। ଏଇ, ଅଇଁଠା କରି କରି ବନଉଛୁ ଯେ। ମିଠା ଲାଗୁଛି ନା? ଗୁଲ ଗୁଲ। ଏଟା ଆସଲା ସାକ୍ଷୀ। ୟେସ୍। ମକେ ଖୁବ୍ ଦେବୁ। ମାମା, ଚିନି ଦେବୁ ଗୋ। ଚିନି ବି ତୋର୍ ତି ନାଇଁ ଦେଇଥିଲେ ବନା ହେଇଥିତା। ଯା, କେନ୍ଟା ତୋରଟା ଯେ କହ। ଇଟା। ଇଟା। ହଏ। ଥଉନା, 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 ହେତ୍କି। ହେତ୍କି ନାଇଁ। ଥଉ ନା ଗୋ ମା, ହେଟା ଉପରେ ଉପରେ ଥଉ, ଭରି ଦିଅ। ଦେଖ, ତୋରଟା ନି ଢାଲି ଦିନା। ବରଫ କରୁଛ। ସବକର୍ ଘରେ ଭାଇ ବହିନୀ ଅକରିଆ ଅକରେନ୍ ଥିସନ୍ ରେ, କାର କବାର କେନ୍ ନେ କରିଦିଏ। High flame. Flame ନାଇଁ, ବେଶୀ ବଡ଼, ଇଟା ବେଶୀ ନାଇଁ କର, ମଝି ମଝି କର। ମଝି। 1 ଘଣ୍ଟା ହେଲାନ, ମୁଇଁ ତିନ୍ ଥର କାଢ଼ିକେ ତିନ୍ ଥର ଭରି ସାରିନା, ଗୁଜ୍। ହଁ, ମଝି। ଭଲ ପାଉଛି। ଜୀବନ ଦେଖନୁ। ସିଗନ୍ ବାହାରି ଆସଲା ନା ଜାନୁଛୁ, ତୁଇ ଯେନ୍ ବତେ ଖଉଛୁ ଉଲଚି ଉଲଚି ଯେ। ଇନ କିନି ଆମେ ବୋରୋ ଖଉଛୁଁ, ବୋରୋ। ମସ୍ତ ଶୁଖଲା ଶୁଖଲାଟା ବାକି ଯେ। ଏ କଚାଟା ଆର୍ ଟେଷ୍ଟ ଶୁଖାଟା ନୁ। ଦେଖ, ଖାଲି ଖେମି ଖେମି, ଖାଲି ଖେମି ଖେମି ଦେଖ। ନୁନ୍ ମିର୍ଚା ତେ ଧନିଆ ପତର୍ ଟିକେ ହେଲେ ଭଲ୍ ଲାଗତା ବାକି। ମାଲିକ, ଏ ମା, ଏ ମା, ଚଟକାବୁ, ପ୍ଲିଜ୍। ତୋର୍ ପ୍ଲିଜ୍‌କେ ମୁଇଁ ଶୁନସି ବଲ୍। ଆଚାର୍ ବନାମୁ ବୋଲିକରି ଦୁଇଟା ମାଙ୍ଗି ଆନିଥିନୁ, କେତେ ଧର ସକଲା। ମୋର୍ ପେଟେ ଯାଉଛେ, ଆଚାର୍ କାଁ ବନାମୁ? ଆନିଥିନୁ, କେ ଜାଲା। ମୁଇଁ ମାଙ୍ଗନି ଦେଲେ। ଧୁଆ।